ଜୟ ମା ସମଲେଇ, ସମକୁ ମୋର୍ ଜୁହାର। କେନ୍ତା ଅଛନ୍ ସଭେ? ଭଲେ ଥିବେ ବୋଲି ଭାବୁଛେଁ। ଆଜି ମୁଇଁ ଆପଣମାନଙ୍କର୍ ଲାଗି ନେଇକିରି ଆସିଛେଁ ମୋର୍ ରନ୍ଧା ଘରୁ ରାଗି ଇଡଲି। ବହୁତ ହି ହେଲ୍ଦି ଆର୍ ବହୁତ ବଢ଼ିଆ ବି ହେଇଥିଲା ଇଡଲି। ତ ସେତାର୍ ରେସିପି ମୁଇଁ ଆପଣମାନଙ୍କର୍ ସଙ୍ଗେ ସେୟାର କରୁଛେଁ। ଇତାର୍ ସଙ୍ଗେ ମୁଇଁ ବନେଇଥିଲି ଚଟନି ଆଉର୍ ସାମ୍ବର। ସେତାର୍ ରେସିପି ମୁଇଁ ଇଥିନେ ସେୟାର ନାଇଁ କରି, ଟିକେ ବଡ଼୍ ହେଇଯିବା ବୋଲି। ଆଉ ଇଡଲି କେତେ ସଫ୍ଟ ଆଉ ବଢ଼ିଆ ହେଇଥିଲା। ତ ଚାଲୁନ୍ ଦେଖମା ଆଉର୍ ବନାମା ରାଗି ଇଡଲି। ଇଟା ମୁଇଁ ନେଇଛେଁ ଉଷୁନା ଚାଉଲ୍ ଆଉ ଅରୁଆ ଚାଉଲ୍ ମିଶେଇ କରି 4 କପ୍। ଏଠାନେ ନେଇଛେଁ ମୁଇଁ ଚୁପା ଥିଲା ବିରି ଦାଲି ଅଧା କପ୍। ଆଉ ଇତାକେ ବି ଭଲ୍ କରି ଧୁଇ କରି ବତରେଇ ଦେଇଛେଁ। ଚାଉଲ୍‌କେ ବି ଭଲ୍ କରି ଧୁଇ କରି ବତରେଇ ଦେଇଛେଁ। ଆଉ ଏଥିରେ ମୁଇଁ ମିକ୍ସ କରିଛେଁ 1 କପ୍ ବିରି ଦାଲି ଆଉ ଅଧା କପ୍ ରାଗି, ମାନେ ମାଣ୍ଡିଆ। ଇତାକେ ବି ଭଲ୍ କରି ଧୁଇ କରି ବତରେଇ ଦେମା 7ରୁ 8 ଘଣ୍ଟା ତକ୍। ଆପଣ ଚୁପା ଥିଲା ବିରି ଦାଲି ନେଇପାରନ୍, ଚୁପା ଥିଲା ମୁଗ ଦାଲି ବି ଇଠାନେ ନେଇପାରନ୍। ମୁଇଁ ଚୁପାକେ ଧୁଇ କରି ଅଲଗେଇ ବି ନାଇଁ, ସେତାକେ ମୁଇଁ ଇତାର୍ ସଙ୍ଗେ ଏକା ସଙ୍ଗେ ବାଟି ଦେଇଛେଁ। ଆଉ ଇଠାନେ ଦେଖୁନ୍, ସମସ୍ତଙ୍କୁ ମୁଇଁ ପାନି ଦେଇକରି ବତରେଇ ଦେଲି। ଏଥିରେ ଟିକେ ମେଥି ଦାନା ପକେଇଦେମା। ତ ଆମର୍ ବିରି ଲାଗି ପେଟ ଟିକେ ଖରାପ ନାଇଁ ହେବା ବୋଲିକରି ମେଥି ଦାନା ପକେଇଦେମା। ଆର୍ ଭଲ୍ କରି ଏତାକେ ଆମେ ବତରେଇ ଦେମା 7ରୁ 8 ଘଣ୍ଟା। ବତରି ଗଲାନ, ଏଠାନେ ଆମେ ଏତାକେ ଗ୍ରାଇଣ୍ଡ କର୍ମା। ଇଡଲି ଲାଗି ଯେନ୍ ମୁଇଁ ଚାଉଲ ବତରେଇଛେଁ, 2 କପ୍ ଉଷୁନା ଆଉର୍ 2 କପ୍ ଅରୁଆକେ ମିଶେଇକରି ବତରେଇଛେଁ। ଆପଣ ଚାହିଁବେ ବେଲେ ଖାଲି ଅରୁଆ କି ଖାଲି ଉଷୁନା ବି ନେଇପାରବେ। ବିରି ଚାଉଲକେ ବାଟବାର ଆଗରୁ ମୁଇଁ ଏଠାନେ ମୁଠେ ବାଗିର୍ ଚୁଡ଼ାକେ ଧୁଇକରି ବତରେଇ ଦଉଛେଁ। 5 ମିନିଟ୍‌ରେ ଚୁଡ଼ା ବତରି ଯିବା। ଚାଉଲ ଆଉ ବିରି ବାଟୁ ବାଟୁ ଏଟା ବି ଆମର୍ ବତରି ଯିବା। ଆଉ ତାକେ ଦେଲେ ଇଡଲି ବହୁତ ସଫ୍ଟ ଆଉର୍ ବହୁତ ବଢ଼ିଆ ହେସି। ଇଡଲିର ଯେନ୍ ମୁଇଁ ଚାଉଲ ବାଟସି, ସେଟାକେ ଟିକେ ମୁଇଁ ସୁଜି ବାଗିର୍ ବାଟସି, ପୁରା ଚିକନ୍ ଏକଦମ୍ ପାଲିସ୍ କରିକରି ଚାଉଲକେ ନାଇଁ ବାଟେ। ଆର୍ ଚାଉଲକେ ମୁଇଁ ଅଲଗା ବାଟଲି। ଦାଲିକେ ଆଉର୍ ମାଣ୍ଡିଆକେ ମୁଇଁ ଏକା ସାଙ୍ଗେ ବତରେଇଥିଲି, ତ ସେଟାକେ ମୁଇଁ ଏକା ସାଙ୍ଗେ ବାଟମି। ଆଉର୍ ଚୁପା ଥିଲା ଯେନ୍ ବିରି ଦାଲିକେ ବି ମୁଇଁ ଅଲଗା ବତରେଇଥିଲି, ସେଟାକେ ବି ମୁଇଁ ଏତାର୍ ସାଙ୍ଗେ, ବିରି ଦାଲି ସାଙ୍ଗେ ଏକା ସାଙ୍ଗେ ବାଟମି। ତ ସେ ବହୁତ ପାନିଆ କରିକିରି ଆମେ ନାଇଁ ବାଟୁ, କାଁକରି କି ଆମର୍ ଇଡଲିର ବ୍ୟାଟର ବହୁତ ପାନିଆ ହେଇଗଲେ ଭଲ୍ ନାଇଁ ହୁଏ। ତ ଏଠାନେ ମୁଇଁ ସବୁ ଯାକ ବାଟି ସାଇଲିନ, ଆଉ ଲାଷ୍ଟରେ ମୁଇଁ ସେ ଚୁଡ଼ାକେ ଟିକେ ଯାକ ଯେନ୍ ମିକ୍ସିଥି ମୋର୍ ଲାଗିଛେ, ଚୁଡ଼ା ବି ବତରି ଗଲାନ, ଚୁଡ଼ାକେ ବି ମୁଇଁ ଏଥିରେ ବାଟି ଦେଇକରି ପୁରା ବ୍ୟାଟରଥି ମିକ୍ସ କରିଦେମି। ଆଉର୍ ନୁନ ନାଇଁ ଦେଇକରି ୱିଦାଉଟ୍ ସଲ୍ଟରେ ଏତାକେ ଭଲ୍ କରି ଫେଣ୍ଟି କରି ଓଭରନାଇଟ୍ ଆମେ ବାହାରେ ଢାପି କରି ରଖମା। ଇଟା ବାଟି ହେଇଗଲାନ, ଚୁଡ଼ା ଆଉର୍ ଦାଲି ବି। ତ ସବୁକେ ମୁଇଁ ଏଛିନିକା ଗୁଟେ ବାଉଲରେ କରିଦଉଛେ, ଆଉର୍ ତାକେ ଭଲ୍ କରି ମୁଇଁ ଚାମଚଥି ଫେଣ୍ଟମି। ଆପଣ ଚାହୁଁଛନ୍ ଯଦି ହାତେ ବି ଫେଣ୍ଟି ପାରବେ। ତଲେ ଆମର୍ ଚାଉଲ୍ ଅଛେ, ଉପରେ ଦାଲି ଅଛେ, ତ ସମସ୍ତେ ଭଲ୍ ହେଇକରି ମିକ୍ସ ହେବାର୍ କଥା। ଭଲ୍ କରି ମିକ୍ସ କଲା ଉତାରୁ ଢାପି କରି ଆମେ ଏତାକେ ଟିକେ ଉଷୁମ୍ ଜାଗାରେ ରଖମା ବେଲେ ବଢ଼ିଆ ଫରମେଣ୍ଟ ହେସି। ଯଦି ଖରା ଦିନ ଆଏ ତ ସେନ୍ତା ଅନୁସାରେ ରଖବେ, ଓଭର ଫରମେଣ୍ଟ ହେଇଗଲେ ଏତାର୍ ଗୁଟେ ସ୍ମେଲ୍ ଆସିଯିବା, ତ ସେଥିରେ ଇଡଲି ଭଲ୍ ନାଇଁ ଲାଗେ। ସେଟାକେ ବି ଟିକେ କେୟାରଫୁଲ୍ ହେବାକେ ପଡ଼ବା। ଖରା ଦିନ ମୁଇଁ ଏ ବ୍ୟାଟରକେ ଏସି ରୁମ୍‌ରେ ରଖସି ଆଉ 4 ବଜେ ସକାଲର୍ ବାହାରେ କରିକିରି ଟେବୁଲ୍ ଉପରେ ରଖିଦେସି, ଆଉ ସେଟା ଗରମଥି ଫରମେଣ୍ଟ ହେଇଯାଏସି, 8 ବଜେ ଇଡଲି ବନାସି। ତ ଆପଣ ବି ହେନ୍ତା କରିପାରବେ। ଇଡଲି ସାଙ୍ଗେ ମୁଇଁ ସାମ୍ବର ଆଉ ଚଟନି ବନେଇଥିଲି। ଇତାର୍ ରେସିପି ମୁଇଁ ନେକ୍ସଟ ଭିଡ଼ିଓରେ ଆପଣମାନଙ୍କର ସାଙ୍ଗେ ସେୟାର କରମି, କାଁକରି କି ଭିଡ଼ିଓ ବହୁତ ଲମ୍ବା ହେଇଯିବା। ହଁ, ଶୀତ ଦିନ ବି ବହୁତ ଜନ୍ କହେସନ୍ କି ଆମର୍ ଇଡଲିର ବ୍ୟାଟର ଫରମେଣ୍ଟ ନାଇଁ ହୁଏ। ତ ସେଥିର୍ ଲାଗି ଯେନ୍ ଇଡଲିର ବ୍ୟାଟର ଆପଣ ବନେଇଛନ୍, ସେଥିରୁ 2-3 ଚାମଚ ବାହାର କରିଦେଇକରି ଫ୍ରିଜରେ ରଖିଦେବେ, ଆଉ ନେକ୍ସଟ ଟାଇମ୍ ଯେତେବେଲେ ଆପଣ ବ୍ୟାଟର ବନାବେ, ସେ ବ୍ୟାଟରକେ, ପୁରୁଣା ବ୍ୟାଟରକେ ଏଥିରେ ମିଶେଇ ଦେଇକରି ରଖିଦେବେ। ତ ଶୀତ ଦିନ ବି ଇଟା ବହୁତ ବଢ଼ିଆ ଫରମେଣ୍ଟ ହେବା। ତ ଦେଖୁନ୍, ମୋର୍ ଇଡଲିର ବ୍ୟାଟର କେତେ ବଢ଼ିଆ ଫରମେଣ୍ଟ ହେଇଛେ। ତ ମୁଇଁ ତାକେ ବାହାର କରିଦେଲି ଅଧା, ଆଉ ଅଧାକେ ମୁଇଁ ଏଥିରେ ନୁନ୍ ନାଇଁ ଦେଇଥାଇ, ତ ନୁନ୍ ଦେଇକରି, ମୁଇଁ ଘାଏ ଘାଏ ଭୁଲି ଯାଏସି ନୁନ୍ ଦେବାର୍ ଲାଗି। ତ ଏଠାନେ ନୁନ୍ ଦେଇକରି ଆମେ ଇଡଲିକେ ବନାମା। ଇଡଲିର ସାଞ୍ଚାଥି ଆମେ ଏଠାନେ ତେଲ ଲଗେଇକରି, ଅଏଲ୍ ଦେଇକରି ଟିକେ ଇଡଲିକେ ବସେଇଦେମା। 10-15 ମିନିଟ୍ ବସାଲା ଉତରୁ ଆମର୍ ଇଡଲି ବହୁତ ବଢ଼ିଆ ହେବା। ଯଦି ଇଡଲିର ବ୍ୟାଟର ଫରମେଣ୍ଟ ନାଇଁ ହେଇ, ତାହେଲେ ଆପଣ ସୋଢ଼ା ଦେଇକରି ବି ଭଲ୍ କରି ମିକ୍ସ କରବେ, ନା ତ ଇନୋ ଦେଇକରି ବି ଭଲ୍ କରି ମିକ୍ସ କରବେ, ଆରୁ ଇଡଲି ବନାବେ ବେଲେ ବହୁତ ସଫ୍ଟ ହେସି। ମୁଇଁ ଏଠାନେ ସୋଢ଼ା କି ଇନୋ କିଛି ଦେବାର ଦରକାର ନାଇଁ ପଡ଼ି, କାଁ କରିକି ଏଠାନେ ଇଡଲି ମୋର୍ ବହୁତ ବଢ଼ିଆ, ତାର୍ ବ୍ୟାଟର ମୋର୍ ବହୁତ ବଢ଼ିଆ ରେଡ଼ି ହେଇଛେ। ଆଉ ଏଥିରେ ସଲ୍ଟ ଦେଇକରି ମିକ୍ସ କଲା ବେଲେ ବହୁତ ଜୋର ଜୋର ସେ ଆମେ ଏଟାକେ ଫେଣ୍ଟୁ ନାଇଁ, କାଁ କରିକି ଫେର୍ ଆମର୍ ଫେଣଟା ବସିଯିବା। ତ ହାଲକା ହାତଥି ଆମେ ନୁନକେ ଏଥିରେ ମିଶାମା। ଇଡଲି ଏନ୍ତା ରେଡି କରବାର୍ ଆଗରୁ ସେଥିରେ ପାଣି ଦେଇକରି, ତାର୍ ଯେନ୍ ବାଉଲଟା ଅଛେ, ସେଥିରେ ପାଣି ଦେଇକରି ଭଲ୍ କରି ପାନିକେ ଫୁଟାମା। ଇଡଲିରେ ଯେନ୍ଥିରେ ବସାବେ ସେ ସାଞ୍ଚାମାନକୁ, ଇ ଛୋଟ୍ ଛୋଟ୍ ସାଞ୍ଚାମାନକୁ ଅଏଲ୍ ଦେଇକରି ଆଗରୁ ଗ୍ରୀସ୍ କରି ଦେଇକରି ରଖିଦେଇଥିମା। ପାଣି ଭଲ୍ କରି ଫୁଟିଗଲା ଉତାରୁ ଏଥିରେ ଆମେ ଡୁଏ ଲେଖା ଦେଇକରି ଏନ୍ତା ତାର୍ ଉପରେ ବସେଇ ରଖିଦେମା। ଆଉ ତାପରେ ତାକେ କଭର୍ କରି ଦେଇକରି 15 ମିନିଟ୍ ତକ୍ ଏତାକେ ହାଇ ମିଡ଼ିୟମରେ ପହେଲା ଟିକେ 5 ମିନିଟ୍, ତାପରେ 10 ମିନିଟ୍ ତକ୍ ଲୋରେ ରଖିଦେଇକରି ଏତାକେ ବସାମା। ଟିକେ ଥଣ୍ଡା ହେଇଗଲା ଉତାରୁ ଏତାକେ ବାହାର କର୍ମା, ଇଡଲିରୁ ଡିମୋଲ୍ଡ କର୍ମା ତାର୍ ସାଞ୍ଚାରୁ, ନା ତ ଇଡଲି ଖରାପ ହେଇଯିବା ଥଣ୍ଡା ନାଇଁ ହେଲେ, ନା ତ ପାଣି ଛିଟା ଦେଇକରି ଆପଣ ଏତାକେ ସାଙ୍ଗେ ସାଙ୍ଗେ ବାହାର କରିପାରବେ। ଟିକେ କେୟାରଫୁଲ୍। ଆର୍ ଦେଖୁନ୍ କେତେ ବଢ଼ିଆ ଇଡଲି ହେଇଛେ, ସଫ୍ଟ। ଯଦି ସବସ୍କ୍ରାଇବ୍ ନାଇଁ କରି ବେଲେ ଜଲଦି ଜଲଦି ସବସ୍କ୍ରାଇବ୍ କରୁନ୍। ନେକ୍ସଟ ଭିଡ଼ିଓ ମୋର୍ ସାମ୍ବର ଆଉର୍ ଚଟନୀର ରହେବା, ସେ ତାର୍ ନୋଟିଫିକେସନ୍ ପାଇବାର୍ ଲାଗି। ତ ଆଜିର ଇଡଲି ରେସିପି ଆପଣଙ୍କୁ କେନ୍ତା ଲାଗଲା, ମତେ କମେଣ୍ଟ ଥି ନିଶ୍ଚୟ ବତାବେ। ମୁଇଁ ରହିଲି, ଜୁହାର।